ସବକେ ମୋର ଜୁହାର, ସବକେ ଜୟ ମା ସମଲେଇ। ସମସ୍ତେ କେନ୍ତା ଅଛ? ଭଲ୍ ଅଛ? ଭଲ୍ ଅଛ? ମୁଇଁ ବି ଭଲ୍ ଅଛେଁ। ମୁଇଁ ଆପଣମାନଙ୍କର ସୁମିତ। ତ ଆପଣମାନେ ଦେଖୁଛନ୍ ମୋର ପହେଲା ଭ୍ଲଗ୍, ସୁମିତ ଭ୍ଲଗ୍ ୟୁଟ୍ୟୁବ୍ ଚ୍ୟାନେଲ୍। ଲାଇଫ୍‌ର ଫାର୍ଷ୍ଟ ଭ୍ଲଗ୍ ଏ, ଯେନ୍ଟା ୟୁଟ୍ୟୁବ୍‌ରେ ମୋର ଚ୍ୟାନେଲ୍ ସୁମିତ ଭ୍ଲଗ୍‌ରେ ଅପଲୋଡ଼ କରୁଛେଁ। ଆର୍ ଚ୍ୟାନେଲ୍‌କେ ଲାଇକ୍, ସବସ୍କ୍ରାଇବ୍ ଆଣ୍ଡ ସେୟାର କର। ସବକେ ଯେନ୍ତା ପ୍ୟାର୍ ଦେଇଛେ, ମତେ ବି ହେନ୍ତା ଦିଅ। ଜଣେ ଯଦି ଜଣେ ସପୋର୍ଟ ନାଇଁ କଲା ବେଲେ ସେ ଆଗକେ କେନ୍ତା ଯିବା? ହେନ୍ତା, ଯେନ୍ତା ସବକେ ସପୋର୍ଟ କଲେ, ମତେ ବି ସପୋର୍ଟ କର। ଯେନ୍ତା କି ଦେଖିପାରୁଥିବ ସାଇଡ଼୍‌ରେ ଯୋଗେଶ ଯୋଜକା, ଇଆଡ଼େ ଆଲୋକ ବାଗ, ଯେନ୍ତା କି ଅଗ୍ନି ସାହୁ, ଯେନ୍ତା ସପୋର୍ଟ କରୁଛନ୍, ହେନ୍ତା ମତେ ବି ସପୋର୍ଟ ଦରକାର କି ମତେ ବି ସପୋର୍ଟ କର। ତ ସବକର୍ନୁ ବଡ଼ ଫ୍ରେଣ୍ଡ ହଉଛେ ମୋରଟା ଯୋଗେଶ ଯୋଜକା। ତମର ଫେଭରେଟ୍ କିଏ? ତମେ ବି ଏନ୍ତା ମତେ କମେଣ୍ଟ ମାଧ୍ୟମରେ ଜଣାଅ। ୟୁଟ୍ୟୁବ୍ ଚ୍ୟାନେଲ୍‌ରେ ଦେଖିପାରୁଥିବେ, ସବସ୍କ୍ରାଇବର୍ ଜଣା ପଡ଼ିଯାଉଥିବ। କମ୍ ଅଛନ୍, ଆପଣମାନେ ପ୍ୟାର୍ ଦେଲେ ବି ଆର୍ ବହୁତ ଆଗକେ ଯିମି। ଗୁଟେ ଯେନ୍ଟା ନୀଲୁ କମେଡି, ଏନ୍ତା ମୁଇଁ ତ ବେଶୀ ତାଙ୍କରଟା ଦେଖ୍ସି, ନୀଲୁ କମେଡି ହିଁ ଦେଖ୍ସି। ଆର୍ ବେଶୀରୁ ବେଶୀ ମୁଇଁ ଦେଖ୍ସି ଯୋଗେଶ ଯୋଜକା। ଯୋଗେଶ ଯୋଜକା ମୋର ବଡ଼ ଫ୍ରେଣ୍ଡ, ଯେନ୍ଟା କି ମୁଇଁ ତାକର୍ ସାଙ୍ଗେ ଭେଟ୍ ପଡ଼୍ମି। ଆମର୍ ଇ ଭ୍ଲଗ୍ ଚ୍ୟାନେଲ୍ ତାକର୍ ସାଙ୍ଗେ ଭ୍ଲଗ୍ ନେଇକି ଇ ଚ୍ୟାନେଲ୍ ଏକା ମତେ ଅପଲୋଡ଼ କର୍ମି, ଦେଖବ। ଯେବେ ସେ ଭ୍ଲଗ୍ ଚ୍ୟାନେଲ୍ ସେ ଯୋଗେଶ ଯୋଜକା ସାଙ୍ଗେ ବନାମି, ହେ ଭ୍ଲଗ୍ ଚ୍ୟାନେଲ୍ ଡିସ୍କ୍ରିପସନ୍ ନେ ଇ ଭିଡିଓର ଲିଙ୍କ୍ ସେଇଠି ଦେମି, ଦେଖିପାରବ। ସେଠି ମୁଇଁ ଚ୍ୟାଲେଞ୍ଜ କରିକି କହୁଛି, ଏ ଭିଡିଓରେ sure, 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 sure subscribe କର। ସବସ୍କ୍ରାଇବ୍ କରବାର୍ ମାନେ ହେଲା ଯେନ୍ତା ଆଗକେ ନୂଆ ଭିଡିଓ ଛାଡ଼ମି, ଆପଣମାନେ ଦେଖିପାରୁଥିବେ। ଯଦି ଇ ଭିଡିଓକେ ଯୋଗେଶ ଯୋଜକା ଦେଖୁଥିବେ, ତ ମୋର୍ ଲାଗି ବହୁତ ବହୁତ ଖୁସିର କଥାଟିଏ। ତ ଯଦି ଯୋଗେଶ ଯୋଜକା ଦେଖୁଛନ୍, ଛୋଟ କମେଣ୍ଟ କରିଦିଅ। ମୁଇଁ ଜାଣିପାରମି ଆମର୍ ବି ଭିଡିଓ, ପଶ୍ଚିମ ଓଡ଼ିଶାର ଭିଡିଓ କେତେ ଆଗକେ ଯାଉଛି। ତ ଆମର୍ ପଶ୍ଚିମ ଓଡ଼ିଶାର ଯେତେ ବି କଳାକାର ଅଛନ୍, ଯେତ୍କି ବି ସିଙ୍ଗର ଅଛନ୍, ମୁଇଁ ସବକର୍ ଭିଡିଓ ଦେଖ୍ସି। ତମେ ମାନେ ବି ମତେ ସପୋର୍ଟ କର, ଯେନ୍ତା ମୁଇଁ ବି ଆଗକେ ଯାଇପାରମି, ହେନ୍ତା। ଫେର୍ ଭେଟ୍ ପଡ଼ମା ନେକ୍ସଟ ଭ୍ଲଗ୍ ନେ, तब तक के लिए जय हिंद, जय भारत, ବାଏ।